ତ ହାଇ ଗାଇସ୍, ମୁଇଁ ତମର ମିଷ୍ଟର ନବରଙ୍ଗପୁର ନା ମୋହନ ସାନ୍ତା। ପଲ୍ୟୁସନ୍ ସାର୍ଟିଫିକେଟ୍ କରବା କାଜେ ବୋଲିକରି ମୁଇଁ ଆଇଲି ଅଛେ। ଆରେ ଆମର ପଞ୍ଜା ମନର ରୁମ୍ ଲଗେ ଶୋଇରେଲି, ତ ଏବେ ଗଲୁନି। ତ ଚାଲା, ମୁଇଁ ସେ ପାଖେ ଗଲି ବୋଲେ ଦେଖେଇବି, ଭିଡ଼ିଓ ଲଗେ କଣ୍ଟିନ୍ୟୁ ବନି ରୁହା। ତ ଗାଇସ୍, ଫାଇନାଲି ପହଞ୍ଚି ଗଲୁ ଅଛୁ 3 ନମ୍ବର ଡଙ୍ଗରିଗୁଡ଼ା। ଆରି ଇ ଲଗେ ଏକା ପଲ୍ୟୁସନ୍ ସାର୍ଟିଫିକେଟ୍ ଆପ୍ଲାଏ କରଲାଇନି। ଇ ବାଟଲେ ଉମରକୋଟଲେ ଆଇବାଟା, ଇଟା ନବରଙ୍ଗପୁର ରାସ୍ତା। ଆରି ସେଟା ହେଲା ଆଦର୍ଶ ସ୍କୁଲ। ଆରି ଇ ପାଖେ ରୟାଲ ଏନଫିଲ୍ଡ ବୋଲି କରି ସୋରୁମ୍ ଅଛି, ସେ ପାଖେ ଏକା ଗାଡ଼ି ଲଗେ ବନେଇଲାଇନି। ତ ତମକେ ମୁଇଁ ଦେଖେଇବି କି ଏବେ ଟେଷ୍ଟିଂ କରଲା ବେଲେ ମୁଇଁ ଦେଖେଇବି, ତ କେନ୍ତା କେନ୍ତା କରାହେସି, କେତେ କାଏ ସବୁ ପଚାରବୁ। ତ ଦେଖଲାସନି, ଏନ୍ତି କିଛି ଅଛି। ଆରି ଲୋକମାନ ମିଶା କରବା ଅଛ, ତ ଆମେ ଏବେ ଆଇଲେ ଅଛୁ। ତ ଚାଲା, ମୁଇଁ ଟେଷ୍ଟିଂ କରବାଟା ବି ସେ ମୁଇଁ ପଛେ ତମକେ ଦେଖେଇବି। ତ ଗାଇସ୍, ଏନ୍ତି ସାଇଲେନ୍ସର ଲଗେ ପୁରାଇ କରି ଏନ୍ତି ଟେଷ୍ଟିଂ କରଲାଇନି। ଆରେ ମୋରଟା ଚାଲଲା ଅଛି ଟେଷ୍ଟିଂ। ତ ଏବେ କାଏ ରିଜଲ୍ଟ ବାହାରିଛି ଦେଖବୁ। ତ ଆଗକେ କେନ୍ତା କେନ୍ତା କରଲା ଆରେ କାଏଟା ମୁଇଁ ସବୁ କିଛି ତମକେ କହିବି ଭିଡ଼ିଓ ଲଗେ। ତ ମୁଇଁ ପଛକେ ମୁଇଁ ଦେଖେଇ ଦିଛେ। ତ ଗାଇସ୍, ଫାଇନାଲି ଆମେ ଟେଷ୍ଟିଂ କରି କରି ସବୁ ସରାଇଲୁ, ଏନ୍ତି କିଛି ସାର୍ଟିଫିକେଟ୍ ଦେଲାଇନି। ଆରେ ଏବେ ଆମେ ସବୁ गोलमाल है भाई सब। ସରାଇ କରି ଗାଲୁନି। ତ ଏଇଟା ଗୋଟେ 10 ମିନିଟ୍ର କାମ ଆଏ। ତ ତମ ମିଶା ଆସା। ଆର୍ ତୋର କହିଦେଲି ଲୋକେସନ୍, ଇ ବାଟଲେ ଉମରକୋଟ ବାଟଲେ ଆଇବାଟା, ଇ ବାଟଲେ ହେଲା ନବରଙ୍ଗପୁର ରାସ୍ତା। ତ ଚାଲା, ଫାଇନାଲି କାମ ସରିଗଲା। ତ ଗାଲୁନି, ମୁଇଁ ପଛକେ କହିବି ସେ କେନ୍ତା କେନ୍ତା ପ୍ରୋସେସିଂ ହେଲା। ତ ଚାଲ। ତ ଗାଇସ୍, ଫାଇନାଲି ଆମେ ପଲ୍ୟୁସନ୍ ସାର୍ଟିଫିକେଟ୍ କରି କରି ପଲେଇ ଆଇଲୁ। ସେଟା ତ 10 ମିନିଟ୍ର କାମ ଆଏ। ତ ତମେ ମିଶା ନାଇଁ କରଲା ଚାଷ ବୋଲଲେ ଜଲ୍ଦି ଜଲ୍ଦି କରିଦିଆସ। ତ ମୁଇଁ ଇ ଭିଡ଼ିଓ ବନାଇବା କଥା ନାଇଁ ଚାହିଁତେରଲି କି ଆମର ଇ ଆଖ ପାଖର ଆମର ଉମରକୋଟ ଏରିଆନେ କନ୍ ଲଗେ ହେଲାନି ବୋଲି କରି ସବୁ ଲୋକ କନଫ୍ୟୁଜ୍ ହେଲାଇନି, ସେଥିର୍ ପାଇଁ ଜାନତ ବୋଲି କରି ମୁଇଁ ଇ ଭିଡ଼ିଓ ବନାଇଲି। ତମେ ଆସା, ତମର ମୋବାଇଲ ନମ୍ବର ତମର ଆଧାର କାର୍ଡ ସଙ୍ଗେ ରେଜିଷ୍ଟ୍ରେସନ ରେବାର ଅଛି, ତ ସେଥିର୍ ପାଇଁ ତମକେ ଗୋଟେ OTP ଯାଏସି, ଆରି ସେ OTP ତମକେ କହିବାକୁ ପଡ଼ସି। ତ ସେଥିର୍ ପାଇଁ ତମର ମୋବାଇଲ ନମ୍ବର ଯେନ୍ଟା କି ତମର ଆଧାର କାର୍ଡ ସଙ୍ଗେ ରେଜିଷ୍ଟ୍ରେସନ ଅଛି, ସେ ମୋବାଇଲ ନମ୍ବର ଏକା ଧରି କରି ଆସା। ଚାଲାନ ଯେତ୍କି ମିଶା କାଟିରେସି, ହେଲମେଟ ଚାଲାନ ହେଉ କି ଯାଇ ଚାଲାନ ହେଉ, ଚାଲାନ କଟିରେଲା ବୋଲେ ନି କି ତମକେ ସବୁ ବାନ୍ଧବାକ୍ ପଡ଼ସି। ସବୁ ବାନ୍ଧଲା ପଛେ ଏକା ହେସି, ନାଇଁ ବାନ୍ଧଲେ ନାଇଁ ହେ। ତ ସବୁ କ୍ଲିୟର ରେସି ବୋଲେ ନି କି ତମକେ 80 ଟଙ୍କାନେ ସବୁ କମ୍ପ୍ଲିଟ୍ ହେଇଯାଏସି। ତ 80 ଟଙ୍କାକେ ତମେ ନାଇଁ ବଞ୍ଚା, 80 ଟଙ୍କାକେ ଯଦି ତମେ ବଞ୍ଚାଇବାକେ ଚାହିଁଲାନି ବୋଲେ 10,000 ଟଙ୍କା ତମେ ନୁକସାନ ନେ ପଡ଼ବାସ୍। ତ 10,000 ପାଇ ନେଇସି। ତ ଆଶା କରଲିନି ଇ ଭିଡ଼ିଓ ଭଲ୍ ଲାଗିରେସି, ଭଲ୍ ଲାଗିଲେ ଲାଇକ୍ କରା, ସେୟାର କରା, ଆରି ସବସ୍କ୍ରାଇବ୍ କରବାକ୍ ପାସରା ନାଇଁ, ନିହାତି ତମେ ଜଲ୍ଦି ଜଲ୍ଦି କରିଦିଆସ।